ହାଏ ଫ୍ରେଣ୍ଡସ୍, ଜୁହାର ଜୁହାର ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ବହୁତ ବଢ଼ିଆ ଅଛୁ। ଆଶା କରୁଛୁଁ ଆପଣମାନେ ବି ସମସ୍ତେ ଭଲ୍ ଥିବେ ବୋଲିକରି। ଆଉ ଆଏଜ୍ ଆମେ କୁନୁଆ ଯାଉଛୁଁ ମୋର୍ ମା ଘର୍। କାଏଲ୍ ସେନେ ମକର ଯାତ୍ରା ହେବା। ଆଉ ମୁଇଁ ତ ନି ଯାଏଁ ବୋଲିକରି କହୁଥିଲି, ଆମେ ନି ଯାଉଁ କହୁଥିଲୁଁ। ଯେ ସେ ମୋର୍ ନାନୀ ମାନେ, ବହେନ୍ ମାନେ ସଭେ ଆସିଗଲେନ ବେଲେ ସେମାନକେ ବି ଖୁବ୍ ଭଲ୍ ନାଇଁ ଲାଗ୍ବା। ଛିନା ଛିନା ଲାଗୁଛେ ଘରଟା, ଆସ ଆସ ବୋଲିକରି ଆଏଜ୍ ହେଟା 5 ବଜେ ଫୋନ୍ କଲେ ଥର୍ ଥର୍। ବେଲେ ଇଟା ରେଡ଼ି ରୁଡ଼ା ହେଇଗଲୁନ, ଆଉ ଏଖେନ୍ ବାହାରୁଛୁଁ। ମୋର୍ ଭାଇ ଭାଇବ ଆଉ ସେ ଆମର୍ ଭାଞ୍ଜି, ତାର୍ ନାଁ ସିଦ୍ଧି, ସେ ବି ଆସୁଛନ୍ ତିନି ମାଇ ଛୁଆ ଝାରସୁଗୁଡ଼ା। ସେନେ ଭେଟ୍ ହେମୁ। ଆଉ ସେ ସିଦ୍ଧି ଲାଗି ଡ୍ରେସ୍ ଡ୍ରୁସା ଘିନବାର୍ ଅଛେ, ସ୍ୱେଟର୍ ସୁଟରା, ତ ସେନେ ଘିନମୁ ଆଉ ସେନୁ ସାଙ୍ଗେ ଯିମୁ। ତ ଠିକ୍ ଅଛେ, ଆମେ ବାହାରୁଛୁଁ। ଫେର୍ ପଛେ ଯେନ୍ ଯେନ୍ଟା ହେବା ମୁଇଁ ଆପଣମାନକେ ଛାଡ଼ବି। ଆଉ ଇଟା ଆମେ ବାହାରି କରି ପଲେଇ ଆସ୍ଲୁନ। ମୋର୍ ଭାଇ ଆଉ ଝାରସୁଗୁଡ଼ା ପହଞ୍ଚି ଗଲେନ, ହେଥିର୍ ଲାଗି ଆମେ ହଡ଼ବଡ଼ି ଥି ବାହାରଲୁ, ବେଲେ ବାହାରଲୁ ବେଲର୍ ଭିଡିଓଟା ନାଇଁ କରିନ। ଆଉ ଇଟା ସୃଷ୍ଟି ଆଉ ତାର୍ ବାପା କାଁ କାଁଟା ଘିନୁଛନ୍, ରାସ୍ତା ଥି ଅଛୁଁ। ତାରପରେ ଇଟା ଦେଖୁନ୍, ବରଘାଟର ଇଟା ବ୍ରିଜ୍ କହେସନ୍, ଇଟା ଇବ୍ ନଏଦ୍ ଏ, ଆଉ ଇ ବ୍ରିଜ୍ ଉପରେ ଆମେ ଯାଉଛୁଁ। ଆଉ କେତେ ବଢ଼ିଆ ସିନ୍ ଅଛେ ଇଟା ଦେଖୁନ୍, ନଏଦ୍ଟା ଏ। ବାଏଲ୍ ଇଟା ଶୁଖି ଯାଇଛେ, ପାଏନ୍ ଟିକେ ଟିକେ ମଝି ମଝି ଥି ଅଛେ, ବହୁତ ବଢ଼ିଆ ଦିଶୁଛେ। ଆଉ ଇଟା ପାର୍ ହେଇଗଲୁନ ବରଘାଟ ଏଖେନ୍। ତାରପରେ ସେନୁ ଝାରସୁଗୁଡ଼ା ବି ପହଞ୍ଚି ଯିମୁ ବହୁତ ଜଲ୍ଦି। ଇଟା ଟ୍ରକ୍। ଆଉ ଯେନ୍ ଆମେ ବ୍ରିଜ୍ ଥି ଆସୁଥିଲୁ, ତାର୍ ସିଆଡ଼େ ଯେନ୍ ଆଉ ଗୁଟେ ବ୍ରିଜ୍ ଦେଖଲେ ଆପଣମାନେ, ସେଟା ଟ୍ରେନ୍ ଯିସି ସେ ବାଟେ। ଆଉ ଇଟା ଏଖେନ୍ ଆମେ ଝାରସୁଗୁଡ଼ା ପହଞ୍ଚି ଗଲୁନ। ଇନେ ଏଖେନ୍ କେତେ ବଢ଼ିଆ ପୁତଲି ଦୁକାନ ମାନେ ଦେଖୁନ୍, କେନ୍ତା ବଢ଼ିଆ ବସିଛେ। ଆଉ ଇଟା ଝାରସୁଗୁଡ଼ା ଟାଉନ୍ ଭିତରଟା ଏ। ଇନେ ଆମେ ଟାକିଥିଲୁ ମୋର୍ ଭାଇ ଘରକେ, ଆଉ ସେମାନେ ଆସୁଥିଲେ। ଆମେ ଝାରସୁଗୁଡ଼ା ପହଞ୍ଚି ଗଲୁନ। ଇଟା ଇ ସିଦ୍ଧି ବୁଢ଼ୀ ଆସିଗଲା ରେ, ଆମର୍ ରାନୀ ବୁଢ଼ୀ। ସାଇଡ୍ କର, ସାଇଡ୍ କର, ଗାଡ଼ି ସାଇଡ୍ କର। ତ ଦେଖଲେ ଆପଣମାନେ, ମୋର୍ ଭାଇ ଭାଇଭ ଆଉ ଆମର୍ ସିଦ୍ଧି କରି ପଲେଇ ଆସ୍ଲେ। ଆଉ ଇଟା ସେ କପଡ଼ା ଦୁକାନ ଆମେ ଆସିଗଲୁନ, ଏଖେନ୍ ଇଟା ଡ୍ରେସ୍ ବାଛୁଛୁଁ। ଆଉ ଇଟା ଆମର୍ ସିଦ୍ଧି ଆଉ ସୃଷ୍ଟି କରି ଖେଲୁଛନ୍ ଦୁହେ। ଆଉ ଆମେ ଡ୍ରେସ୍ ଦୁଇ ସାର୍ ବାଛଲୁ ପୁରା ଭଲ୍ ଭଲ୍ଟା ଯେ ଆମର୍ ସିଦ୍ଧି ବାଉନି ଦେଲା, ନାଇଁ ନାଇଁ, ଭଲ୍ ନିନ କହେଲା। ବେଲେ ଇଟା ଫେର୍ ଅଲଗା ଡ୍ରେସ୍ ଦେଖୁଛୁଁ। ଆଉ ସୃଷ୍ଟି ବି ଆମର୍ ସିଦ୍ଧିକେ ଖୁବ୍ ଦିନୁ ଖୁଜୁଥିଲା। ଆଉ ଦୁହେ ଦୁହେକେ ଭେଟ୍ ହେଇକରି ପୁରା ବହୁତ ଖୁସି ଅଛନ୍ ଦୁହିଟା। ଦେଖୁନ୍ କାଁ କାଁ ତାଙ୍କର୍ କଥାବାର୍ତ୍ତା ଲାଗୁଛନ୍ ଦୁହେ। ଇ ଫ୍ରକ୍ କେ ବାଛିଥିଲୁ ଯେ ଆମର୍ ସିଦ୍ଧି ବିଲକୁଲ ନି ପିନ୍ଧେ କହେଲା। ତ ଯେନ୍ଟା ବି ହେଲା ଡ୍ରେସ୍ ଘିନଲୁ, ଆଜ୍ ପିନ୍ଧବେ ଦୁହିଟା, ଦେଖବେ ଆପଣମାନେ। ତାର୍ ପରେ ଇଟା ଆମେ ପଲେଇ ଆସ୍ଲୁ ହୋଟେଲ୍ ଖାଏବାର୍ ଲାଗି। ଆଉ ଆମର୍ ବିପୁଲ ଆଉ ତାର୍ ଭେନେଇ କରି ଇଟା ଖାଉଛନ୍, ଆଉ ତାପନେ ମାଛ୍ ଖାଏଲେ, ଆଉ ଆମେ ସାଦା ଖାଏଲୁ। ତାର୍ ପରେ ଆମେ ବାହାରି ଗଲୁ ସେନୁ ଖାଇ ପିଇ କରି ସିଧା ଘର୍। ଆଉ ଜୁତା ବି ଘିନବାର୍ ଥିଲା, ସ୍ୱେଟର୍ ବି ଘିନବାର୍ ଥିଲା ଯେ ଲେଟ୍ ହେଇଗଲାନ କହେଲୁ। ଆଉ ଇଟା ରାସ୍ତା ଥି ଏ ଦେଖୁନ୍। ଏ ସିଦ୍ଧି, କ୍ୟାମେରା କେ ହାଏ କରିଦେ। ଟାଟା। ଟିକେ ବାଗିର୍ କରିଦେ। ହାଏ କରିଦେ ବେଟା। ହାଏ କରିଦେ। ତୁଇ ଫେର୍ କହ। ବେଟା, ହାଏ କରିଦେ। ହଁ, ଇଏ ବେଡ଼ିଛେ, ବେଡ଼ିଛେ। ହଁ, ହଁ, ଦେଖ। ହଁ, ମାମା ଆଡ଼େ, ମାମା ଆଡ଼େ। କରିଦେ, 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 ହଁ। ବଢ଼ିଆ। ହେଲା, ହେଲା। ତ ଫ୍ରେଣ୍ଡସ୍, ପହଞ୍ଚି ଗଲୁ ଏଖେନ୍ ଆମର୍ ଘର୍। ଆଉ ବାଟେ ଖୁବ୍ ଟିକେ ଲେଟ୍ ହେଲା, ସେନେ ଝାରସୁଗୁଡ଼ାନେ ବି ଘିନା ଘୁନି କରବାର୍ ଥିଲା। ଆଉ ତ ଫ୍ରେଣ୍ଡସ୍, ଆମେ ପହଞ୍ଚଲୁ, ଇଟା ମୋର୍ ମା ଘର୍ ପହଞ୍ଚି ଗଲୁ। ଆଉ 4:30, 5 ପାଖାପାଖି ହେଇଗଲା ପହଞ୍ଚବାର୍କେ। ତାର୍ପରେ ସେନୁ ଆମେ ଟିକେ ଫ୍ରେଶ୍ ହେଲୁ ଆଉ ଚାହା ପାଏନ୍ ପୁନା ଟିକେ ପିଇଲୁ। ଆଉ ସେନୁ ସେ ଆମର୍ ଆଇସିଥିଲେ ମାମୁଁ ମାଇଗେରା, ତାଙ୍କର୍ ସାଙ୍ଗେ ବି ବସିକରି କଥା କୁଥି ହଉଥିଲୁ ବେଲେ ଭିଡ଼ିଓ ଭୁଡ଼ା ଆଉ ବନେଇ ନି ପାରିନୁ। ଆଉ ଦେଖୁନ୍, ଇଟା ଆଦେ ଇଟା ମୋର୍ ଭାଇ। ଚଲ୍ ତ, ଇଦି ଯିସି। ଆଦି, ଆଦି। ତତେ ଆଗାଡ଼ୁ ନି ଦେଖେଁ ବୋ। ଆଉ ଇଟା ମୋର୍ ଭାଇ ହୋ, ଆଉ ଇଟା ଆମର୍ ସିଦ୍ଧି ବାପା, ଆଉ ଇଟା ମୋର୍ ସାନ୍ ଭାଇ। ସିଦ୍ଧି, ହାଏ କରିଦେ ବେଟା, ହାଏ କର ବିକି, ହାଏ କର କ୍ୟାମେରା। ଆଉ ଏ ହାଏ କର ସିଦ୍ଧି, ହାଏ କର, ହାଏ କର ବୁଢ଼ୀ, ଏନ୍ତା କରିଦେ, ଏନ୍ତା କରିଦେ, ଟାଟା କରିଦେ, କରିଦେ, କରିଦେ। ଇଏ ଟିଭି ଥି ଦିଶୁଛୁ ରେ କହୁଛେ ସିଦ୍ଧି। ହଁ, ହଁ, ହଁ। ଆଉ ଇଟା ମୋର୍ ବଡ଼ ଭାଇ, ଆଉ ଇଟା ଆମର୍ ମିଷ୍ଟର ବସିଛନ୍। ସେ ନିହା ବାହାରେ ତାର୍ ପୂଜା ପାଠ। ହଁ, ଆଦେ ଆମର୍ ସିଦ୍ଧି ହାଏ କରୁଛେ ସବକେ। ହାଏ, ଦେଖୁନ୍। ହାଏ ବେଟା। ହାଏ। କରିଦେ, ଆଉ ଥରେ କହିଦେ ତ ବୁଢ଼ୀ। ହାଏ। ହାଏ କହିଦେ। ହାଏ କହିଦେ ବେଟା। କହ ବୁଢ଼ୀ, କହ, ଆଉ ଥରେ ହାଏ କହ। ହାଏ କହିଦେ ବେଟା। ହାଏ। ତ ଏଖେନ୍ ଇନେ ରହେମୁ 2-3 ଦିନ। ତାର୍ ପୂଜା ପୂଜି ସାରି କରି ଏଖେନ୍ ବାହାରଲା। କହ ଗୋ ମା, କାକାଟା। ଏଥର ତାକେ ତାର୍ ଦେହ ଖୁବ୍ ଟିକେ ଖରାପ ଥିଲା, ଟାଇଫଏଡ୍ ତାର୍ ବଢ଼ି ଯାଇଥିଲା। ଆଉ ଆଡମିଟ୍ ବି କରିଥିଲୁ ହସ୍ପିଟାଲ ଥି। ଆଉ ଏଖେନ୍ ଭଲ୍ ହେଲାନ ତାର୍ମାନେ। ତାର୍ଟା ତାର୍ ବେଶୀ ପୂଜା ପାଠ ଥି ତାର୍ ଟାଇମ୍ ସେ ବିତାସି। ଆଉ ସେନୁ ବାକି ସମୟ ତାର୍ ନାତେନ୍ ସଙ୍ଗେ ଖେଲି କରି ସିଦ୍ଧି ସଙ୍ଗେ, ଏଖେନ୍ ସୃଷ୍ଟି ଆଇଛେ, ସୃଷ୍ଟି ସଙ୍ଗେ ବି ଖେଲବା। ଠିକ୍ ଅଛେ, ଆଜିର୍ ଭିଡ଼ିଓଟା ଇନେ ରଖୁଛେଁ। ଆଉ କାଲ୍ନୁ ଫେର୍ ଯେନ୍ଟା ହେବା, ଆପଣମାନକେ ଦେଖାବି, ସବୁ କିଛି ଦେଖାବାର୍ ଲାଗି ଚେଷ୍ଟା କରବି ଏବେ। ଆଉ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରି କରି ବତାବେ। ଭଲ୍ ଲାଗଲେ ଲାଇକ୍ଟେ କରବେ, ସେୟାରଟେ କରବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ଆମର୍ ସିଦ୍ଧି କେନ୍ତା ଲାଗଲା ବତାବେ, ଆମର୍ ଘର୍ କେନ୍ତା ଲାଗଲା ବତାବେ। ଠିକ୍ ଅଛେ, ରହୁଛେଁ, ବାଏ।